ଅତିଥି ବି ଆଇଛନ୍। ହଁ। ରବି, ଯେନ୍ଟା କି ତୁମେ ମାନେ ବି ଜାନିଛ। ହଁ। ମାଷ୍ଟର ଚାକିରି ପାଇଲେ। ହେନ୍ତା ମୋର କେତନି କେତେ ପିଲା, କେତନି କେତେ ପିଲା, କେତନି କେତେ ଷ୍ଟୁଡେଣ୍ଟସ୍, ଏସ୍ ଲାଗଲା, ଗୁରୁଦୁଟେ ହେଲେ କି ନି? ହଁ, ହଁ। ସବୁ ଚାକିରି ପାଇଲେନ। ହଁ। ସବୁ ତଲେ ବସିଛନ୍, ଦେଖିଛନ୍ ଗୁରୁ ବଜେଇଛନ୍ ବୋଲି। ହଁ। ମୁଇଁ ହେଲେ କାଣା ଗର୍ବ କରୁଛେଁ? ନାଇଁ। କାଁ ହେଲେ ବେଲେ ଦେଖୁନ୍, ରବି ଗୁଟେ ଅଛନ୍, ତୀର ଅଛନ୍, ଲକ୍ଷ୍ୟ ଅଛନ୍, ସବୁ ଅଛନ୍। ବଣ୍ଟି ଭାଇ ବି ଅଛେ। ନାଇଁ ପରେ, ପଇସା ବାଣ୍ଟିଥିଲା ଯେ ସେ ପଇସା ସରଲାନ କି ନି ପରେ। ଆରେ ହେତ୍କି ଲୋକ ଅଛନ୍, ଆଉ ଦୁନିଆ ଥି ଖୁନ୍ତା ମାଲ। ହଁ। ସାଣ୍ଡୁଡ୍ରି ଆମ୍। ହଁ। ତୁମର ସବୁ ଦିନିଆ ଆମର ଚାଲିଥିଲା କାମ। ବୁଝୁଛ କି ନି? କିଏ ଆମକୁ ପଇସାଟେ ଯଦି ମାରିଦେଲା, ହଁ। ହେଟା ତୁମେ ମରେ ହେଲ। ଇବା କେନ୍ତା ମରେ ହେମୁ, ତାକର ଔଷଧ ଲାଗଲା ଯେ ମାଇଲେ। ସତ୍ କଥା ଗୁରୁ। ଆମେ ଆମକୁ ମାର, ମାର ବୋଲିକରି କହେଲୁ ଭେ। ହଁ, ହଁ। କାଁ ବୋଇଲେ ଆଜ୍ଞା ମାନେ? ହେଟା ପସନ୍ଦ ଲାଗଲା ଯେ ମାଇଲେ। ହଁ। ତମରଟା ଟିକେ ଯେନ୍ତା କଲେ ଅଲଗା ଲାଗୁଥିବ।